ହ୍ୟାଲୋ ଫ୍ରେଣ୍ଡସ୍, ଏଟା ଆଜିର ଭିଡିଓ ହେ। ବାବୁ ଏଟା ନାସ୍ତା ପତର କରିକି ରେଡି ହେଇଗଲାନ ସ୍କୁଲ ଯିବାର୍ ଲାଗି। କୁରି ନାଇଁ ହେଇଥି ବୋଲେ ଏଟା ବାହାରକେ ଗଲା ବେଲେ କନିଆଟା ଧରିକି କୁରି ଦଉଛେ। ଇହାଦେ ଫୁଲ୍ ତୁଲବା। ତୁଲି ବି ନା ପାରବାର୍ ସେ ଫୁଲ୍। ଫୁଲ୍ ତୁଲଲା, ପକେଟ୍ ଖୋଜୁଛେ, ସାର୍ଟ କେ ପକେଟ୍ ନାଇଁ। ପକେଟ୍ ନାଇଁ ପାଇଲା ବୋଲେ ପ୍ୟାଣ୍ଟ ପକେଟ୍ରେ ଭରଲା। ପ୍ୟାଣ୍ଟ ପକେଟ୍ ନେ ଭର। ପ୍ୟାଣ୍ଟ ନେ। ତାକୁ ପକେଟ୍ ବାଲା ସାର୍ଟ ପ୍ୟାଣ୍ଟ ବହୁତ ପସନ୍ଦ। ପକେଟ୍ ନାଇଁ ଥିଲେ ନାଇଁ ପିନ୍ଧେ ଯେ ଆଜି ନାଇଁ ଦେଖି ପାରଲା ବୋଲେ ପିନ୍ଧିଛେ। ତାପରେ ଦୌଡ଼ି ଦୌଡ଼ି ଯାଉଛେ ଗେଟ୍ ଖୋଲବାର୍ ଲାଗି। ଗେଟ୍ ଖୋଲି ପକାବା ଏଖେନ୍। ହେଲା, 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 ହେଲା। ବାଏ ବାଏ କଲା, I love you କହେଲା। ଆଉ ତାର୍ ବାପାକେ ବି କହୁଛେ କି ମାମାକେ I love you କହ କହିକି। I love you too. ନମସ୍କାର। ଭାତ ଖାଇଲ? ହେଁ? ସ୍କୁଲ ଯାଇଥିଲ? ସ୍କୁଲ ଗଲା, ତା ବାପା ଗାଧେଇ ଗୁଧା ଦେଲେ, ଭାତ ଖୁଆଲେ, ଆଉ ଏଟା ମନ୍ଦିରକେ ଆଜି ଛାଡ଼ଲେ। ଆଜି କାଣା ଖାଇଲୁ? ହେଁ? ହେତି? କିଛି ନାଇଁ, କିଛି ନାଇଁ ନା। ସୁଜି ଆନିଥିଲି। ସୁରାନୀ ମାସି ଖାଇଲା। ମୁଇଁ ନେଇଥିଲି ଟିଫିନ୍, ଏଇଟା ବସିକରି ଖାଉଛେ। ଖାଇସାରଲା ଆମେ ପଲେଇ ଆସ୍ଲୁ ଘର୍। ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ କରବେ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଟାଟା, ଜୟ ଜଗନ୍ନାଥ। ହେଲେ ଗୁଟେ ରୁମରେ କେତେଟା ଫ୍ୟାନ୍ ଅଛି? ହେଲେ ଗୁଟେ ରୁମରେ କେତେଟା ଫ୍ୟାନ୍ ଅଛି? ଦୁଇଟା।